ଗୁଟେ ଖାଇଲେ ପେଟ୍ ଭରିଯିବା, କିନ୍ତୁ ମନ୍ ବିଲକୁଲ ବି ନି ଭରେ। ଆଜି ଆମେ ବହୁତ କମ୍ ଟାଇମରେ ବହୁତ ସୁଆଦିଆ ପରିବା ଚକୁଲି ପିଠା ତିଆରି କର୍ମା। ଯଦି ଆପଣଙ୍କର ଘରେ ଛୁଆମାନେ ପରିବା ନି ଖାଏବାର୍ ହେଲେ, ଆପଣମାନେ ଇ ଭଲିଆ ନରମ ନରମ ପରିବା ଦିଆ ଚକୁଲି ବନେଇକରି ଦଉନ୍, ବହୁତ ଖୁସିରେ ଖାଏବେ। ହେଲ୍ଦି ବି ଏ ଆଉ ଟେଷ୍ଟି ବି ଏ। ଗରମ ଗରମ ଚକୁଲିକେ ଆଚାର ସାଙ୍ଗେ ଖାଉନ୍ କି ଚଟନି ସାଙ୍ଗେ ଖାଉନ୍, ବହୁତ ଟେଷ୍ଟି ଲାଗ୍ବା। ଭିଡିଓକେ ଫୁଲ୍ ୱାଚ୍ କରବେ ଆଉ ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନକେ ବି ପ୍ରେସ୍ କରିଦେବେ, ତାକି ଯେତେବେଲେ ବି ମୁଇଁ ନୂଆ ନୂଆ ଭିଡିଓ ଅପଲୋଡ କରବି, ଆପଣଙ୍କର ପାଖକେ ନୋଟିଫିକେସନ ପହଞ୍ଚି ଯିବା। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ମୁଇଁ ପରିବାକେ ଚପରରେ ପିସି ଦେବି, ତାକି ଯେନ୍ ପରିବା ଗୁରା ଅଛେ ସେଟା ବହୁତ ଛୋଟ ଛୋଟ ହେଇଯିବା, ତ ଛୁଆମାନେ ଖାଇବାର୍ ଲାଗି ବି ପସନ୍ଦ କରବେ। ତ ଇନେ ମୁଇଁ ଚପରରେ କୁବି ନଉଛେ, ଆପଣଙ୍କର ମନ ପସନ୍ଦରେ ଆପଣ ଯେନ୍ସି ବି ପରିବା ଏଥିରେ ଦେଇପାରବେ। ଏଥିରେ କୁବି ଦେଇ ସାରିଲା ପରେ ମୁଇଁ କ୍ୟାପସିକମ ନଉଛେ, ଅଧା ନେଇଛେ, ତାକେ ଛୋଟ ଛୋଟ କରି କରି କାଟି ଦେଇଛେ, ଆପଣ କମ୍ ଅଧିକା କରିପାରବେ। ଆଉ ଫୁଲକୁବି ଜାଗାରେ ଆପଣ ବନ୍ଧାକୁବି ବି ଦେଇପାରବେ। ଇନେ ପିଆଜ ଦେଇଛେ ଗୋଟେ ମିଡିୟମ ସାଇଜର, ଆଉ ଟମାଟର ଗୋଟେ ମିଡିୟମ ସାଇଜର ଦେଇଛେ, ଆଉ ତାକେ ଭଲ ଭାବେ ପିସି ପାରବେ। ଏଥିରେ ଆପଣ ମଟର ଚନା ଦେଇପାରବେ, ୟା ଗାଜର ଦେଇପାରବେ, ୟା ତ ଆପଣ ବିଟ୍ ବି ଦେଇପାରବେ। ଯାହା ବି ଆପଣ ପରିବା ପସନ୍ଦ ଲାଗବା, ଆପଣ ସେଟା ୟୁଜ କରିପାରବେ। ଏବେ ଇନେ ଦେଖିପାରୁଥିବେ, ମୁଇଁ ପିସିକରି ରେଡି କରିଦେଇଛେ, ଆଉ କେତେ ଛୋଟ ଛୋଟ ଅଛେ ଆପଣ ଦେଖିପାରୁଥିବେ। ଯେତ୍କି ଛୋଟ କରବେ ନା, ଛୁଆମାନେ ଖାଇବାର୍ ଲାଗି ପସନ୍ଦ କରବେ। ଯଦି ଆପଣଙ୍କର ଛୁଆମାନେ ପରିବା ନି ଖାଇବାର୍, ତ ସେମାନେ ଜାଣି ବି ନି ପାରନ୍ କି ଏଥିରେ ପରିବା ମିଶା ହେଇଛେ। ଏବେ ଇନେ ମୁଇଁ ଅରୁଆ ଚାଉଲ 1 କପ୍ ଆଉ ବିରି ନେଇଥିଲି 2ରୁ 3 ଚାମଚ, ତାକେ ମୁଇଁ ବତରେଇ ଦେଇଥିଲି, ତାକେ ଭଲ ଭାବେ ପିସି ଦେଇଥିଲି ଆଉ ରାତି ସାରା ମୁଇଁ ରଖି ଦେଇଥିଲି। ଯଦି ଚାଉଲ ଆଉ ବିରିଟାକେ ରାତିରେ ପିସୁଛନ୍ ଆଉ ରାତି ସାରା ରଖି ଦଉଛନ୍ ନା, ତ ଆପଣକେ ସୋଢାର ଦରକାର ହେବା, ନା ତ ଇନୋର ଦରକାର ହେବା। ସେଟା ବହୁତ ବଢିଆ ଭାବେ ପିଠାଟା ଆମର ଫୁଲବା। ତ ଇନେ 1 କପ୍ ଚାଉଲ ଆଉ 2ରୁ 3 ଚାମଚ ବିରି ଦେଇଥିଲି, ସେଥିରେ ମୁଇଁ 1 କପ୍ ମୁଇଁ ପାଣି ଦେଇଥିଲି ଆଉ ତାକେ ମୁଇଁ ପିସି ଦେଇଥିଲି। ଆଉ ଇନେ ଦେଖି ପାରୁଥିବେ ତାର କନସିଷ୍ଟେନ୍ସି ମୁଇଁ କେତେ ରଖିଛେଁ, ଟିକେ ହାଲକା ପତଲା ରହେବା ଇନେ ବେଟର। ଏବେ ମୁଇଁ ଏଥିରେ 1 ଚାମଚ ମୁଇଁ ବେସନ ଦେବି। ଇନେ ବେସନକେ ଆପଣ ଡାଇରେକ୍ଟ ନି ଦେବେ, ତାକେ ଚାଲି କରି ନେବେ। ତ ମୁଇଁ ଗୋଟେ ଚା ଛଣାଟେ ନେଇଛେଁ, ସେଥିରେ ମୁଇଁ ଚାଲି କରି ଦେବି। ଯଦି ଆପଣ ଚାଲି କରି ନଉଛନ୍ ତ ବେସନ ଆମର ଲମ୍ପସ ନି ବନେ ଆମର ବେଟରରେ। ତ ଇନେ ଦେଖି ପାରୁଥିବେ, ମୁଇଁ ଚାଲି ଦେଇଛେଁ। ଏବେ ଆମେ ତାକେ ଭଲ ଭାବେ ଗୋଲେଇ ଦେମା। ତ ଇନେ ମୁଇଁ ଗୋଟେ ଚାମଚର ହେଲ୍ପରେ ଭଲ ଭାବେ ଗୋଲେଇ ଦଉଛି, ଆପଣ ୱିସ୍କର ହେଲ୍ପରେ ବି ଆପଣ ଗୋଲେଇ ପାରବେ। ଆଉ ଆପଣ ଯଦି ଚାହିଁବେ ବେଲେ ବେସନକେ ଆପଣ ସ୍କିପ୍ ବି କରିପାରବେ, ଆପଣ ଖାଲି ଚାଉଲ ଆଉ ବିରିର ବେଟରରେ ବି ଆପଣ ଇ ପିଠାଟାକେ ଆପଣ ବନେଇ ପାରବେ। ଯଦି 1 ଚାମଚ ଆପଣ ବେସନ ଦେଇ ଦଉଛନ୍ ତ ତାର ଟେଷ୍ଟ ପୁରା ଡବଲ ହେଇଯିସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଇନେ ମୁଇଁ ଗୋଲେଇ କରି ବି ରେଡି କରି ଦେଇଛେଁ। ଏବେ ଆମେ ଯେନ୍ ପରିବାକେ ପିସି କରି ରଖିଥିଲା, ସେ ପରିବାଟା ଇନେ ଦେଇଦେମା। ତ ଆପଣଙ୍କର ବେଟର ହିସାବରେ ପରିବାର କ୍ୱାଣ୍ଟିଟି କମ୍ ଅଧିକା କରିପାରବେ। ଏବେ ଏଥିରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି। ଇନେ ହଳଦୀ ପାଉଡର ଦଉଛେଁ, ଅଧା ଚାମଚରୁ କମ୍ ଅଛେ, କଲର ବହୁତ ବଢିଆ ଆଏସି। ତାର ସାଙ୍ଗେ ଧନିଆ ପାଉଡର ଦେବି ହାଫ ଚାମଚ, ତାର ସାଙ୍ଗେ ଜିରା ପାଉଡର ଦେବି ହାଫ ଚାମଚ, ଆଉ କାଶ୍ମୀରୀ ରେଡ ଚିଲି ପାଉଡର ହାଫ ଚାମଚରୁ କମ୍ ଅଛେ, ଆଉ ତାର ସାଙ୍ଗେ ଗରମ ମସଲା ପାଉଡର ଦେଇଛେଁ, ହାଫ ଚାମଚରୁ କମ୍ ଅଛେ, ଆଉ ତାର ସାଙ୍ଗେ କଞ୍ଚା ଲଙ୍କା ଦଉଛେଁ ଦୁଇଟା। ଯଦି ଆପଣ ଛୁଆମାନଙ୍କର ଲାଗି ବନଉଛନ୍ ତ କଞ୍ଚା ଲଙ୍କାକେ ଆପଣ ସ୍କିପ୍ ବି କରିପାରବେ। ସବୁ ମସଲାକେ ଦେଇ ସାରିଲା ପରେ ଆମେ ଇନେ ଭଲ ଭାବେ ଗୋଲେଇ ନେମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ ଆଉ ବହୁତ ବଢିଆ ଭାବେ ମିକ୍ସ ହେଇଯାଇଛେ। ଆପଣ ଦେଖିପାରୁଥିବେ, ଇନେ ବେଟର ଆମର ପୁରା ଭାବେ ରେଡି ହେଇଯାଇଛେ। ଇନେ ପରିବାକେ ଦେଇକରି ଗୋଲେଇ ସାରିଲା ପରେ ଆପଣ ଦେଖିପାରୁଥିବେ, ବେଟରର କନସିଷ୍ଟେନ୍ସି କେତେ ଗାଢା ହେଇଛେ। ତ ଇ ଟାଇପର ହେବାର କଥା। ତ ଆପଣ ଦେଖିକରି ଆପଣ ଇନେ ଗୋଲାବେ। ଇନେ ରେଡି ହେଇଯାଇଛେ ବେଟର। ତ ଏବେ ଆମେ ଯିମା ଗ୍ୟାସ୍ ଆଡକେ। ତ ଇନେ ଗୋଟେ ଛୋଟ କଢେଇଟେ ମୁଇଁ ନଉଛେଁ, ଆପଣ ତଡକା ପ୍ୟାନ୍ ବି ନେଇ ପାରବେ। ଏଥିରେ ଦେଇଦେବି ରିଫାଇନ ତେଲ 1 ଚାମଚ ଆଉ ଚାରିଆଡେ ତାକେ ଭଲ ଭାବେ ଗୋଲେଇ ଦେବି। ଇନେ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ, ମିଡିୟମ ଆଞ୍ଚରେ ଆମେ ତାକେ ବନାମା। ଇନେ ତେଲ ଭଲ ଭାବେ ଗରମ ହେଲା ପରେ ମୁଇଁ ଛୋଟ ଦାନା ବାଲା ସୋରଷୋ ନେଇଛେଁ, ସୋରଷୋକେ ଆମେ ଫୁଟେଇ ଦେମା, ବହୁତ ବଢିଆ ଟେଷ୍ଟି ଲାଗବା। ଇନେ ସୋରଷୋ ଭଲ ଭାବେ ଫୁଟି ଗଲା ପରେ ମୁଇଁ ବେଟରରୁ 2 ଚାମଚ ମୁଇଁ ଏଥିରେ ଦେଇଦେବି, 2ରୁ 2.5 ଚାମଚ ଦେବି। ବେଶୀ ବଡ ବଡ ନି କରବେ, ଛୋଟ ଛୋଟ କରବେ, ଦେଖବା ଲାଗି ବି ସୁନ୍ଦର ଲାଗ୍ସି। ତ ଇନେ ମୁଇଁ ବେଟରକେ ଦେଇ ଦେଇଛେଁ, ଦେଖିପାରୁଥିବେ, ଆଉ ଟିକେ ରାଉଣ୍ଡ ସେପ୍ କରିଦେବେ ଆଉ ତାକେ କଭର କରିଦେବେ। ଗ୍ୟାସର ଆଞ୍ଚଟାକେ ଆପଣ ଲୋ ଟୁ ମିଡିୟମରେ ରଖିଥିବେ, ତାକେ ଭଲ ଭାବେ ସିଝବା ଲାଗି ଦେବେ, ତାରପରେ ଆପଣ ପଲଟାବେ। ତ ଇନେ ମୁଇଁ କଭର କରିଦେଇଛେଁ। କଭର କରିକି ଆମେ 2 ମିନିଟ ତାକେ ସିଝବା ଲାଗି ଛାଡିଦେମା। ଇନେ 2 ମିନିଟ ପରେ ମୁଇଁ ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, ଉପରଟା ଯେତେବେଲେ ଭଲ ଭାବେ ସିଝିଯିବା, ତାକେ ଆପଣ ପଲଟେଇ ଦେବେ ଆଉ 1 ମିନିଟ ଲାଗି ତାକେ ଲୋ ଫ୍ଲେମରେ ଆପଣ ସେକି ଦେବେ। ଆଉ କେତେ ସୁନ୍ଦର ଫୁଲିଛେ ଆପଣ ଦେଖିପାରୁଥିବେ, ବିନା ସୋଡା ବିନା ଇନୋରେ ବହୁତ ବଢିଆ ଭାବେ ବନସି ଇ ପିଠାଟା, ବହୁତ ଟେଷ୍ଟି ବି ଲାଗ୍ସି। ତ ମୁଇଁ ଫେର୍ ଥରେ କଭର କରିଦେଇଛେଁ 1 ମିନିଟ ଲାଗି। ଇନେ 1 ମିନିଟ ହେଇଯାଇଛେ। ଇନେ ମୁଇଁ ଆପଣକେ ଦେଖଉଛେଁ ପିଠାକେ ପଲଟେଇ କରି। ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ, ଭଲ ଭାବେ ସିଝି ଯାଇଛେ। ଇନେ ଆମର ଗୋଟେ ପିଠା ବନିକରି ରେଡି ହେଇଯାଇଛେ। ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ଆଉ କେତେ ସୁନ୍ଦର ଜାଲିଦାର ବନିଛେ ଆପଣ ଦେଖିପାରୁଥିବେ। ଏବେ ଆମେ ସେମ୍ ପ୍ରୋସେସରେ ଆଉ ପିଠାକେ ବନେଇଦେମା। ତ ଇନେ ମୁଇଁ ତେଲ ଦେଇ ଦେଇଛେଁ। ତେଲ ଗରମ ହେଲା ପରେ ଆମେ ସୋରଷୋ ଦେଇଦେମା। ଆପଣ ସୋରଷୋ ଜାଗାରେ ଜିରା ଦେଇପାରବେ, ୟା ତ ଆପଣ ଧଲା ରାଶି ଦେଇପାରବେ। ପାରବେ, ସେଟା ବି ବହୁତ ବଢ଼ିଆ ଲାଗ୍ସି। ଇନେ ମୁଇଁ ଛୋଟ ଦାନା ବାଲା ସୋରଷ ନଉଛେ, ଆପଣ ବଡ଼ ଦାନା ବାଲା ସୋରଷ ବି ଦେଇ ପାରବେ। ଏବେ ସୋରଷ ଭଲ ଭାବେ ଫୁଟି ଗଲା ପରେ ବେଟରରୁ ଆମେ 2.5 ଚାମଚ ଆମେ ଦେଇଦେମା। ଯଦି ବଡ଼ ଡୁଆ ଥିବା ତ ଆପଣ 2 ଚାମଚ ଆପଣ ଦେବେ। ଆଉ ତାକେ ଟିକେ ରାଉଣ୍ଡ ସେପ୍ ଦେଇଦେବେ, ତାକେ କଭର କରିଦେବେ 2 ମିନିଟ ଲାଗି। ଇନେ ଦେଖି ପାରୁଥିବେ କେତେ ସୁନ୍ଦର ଫୁଲିଛେ, କେତେ ଜାଲିଦାର ବନିଛେ, କେତେ ଜାଲି ବନିଛେ ଆପଣ ଦେଖି ପାରୁଥିବେ। ଏବେ ମୁଇଁ ତାକେ ପଲଟେଇ ଦେଇଛେ 1 ମିନିଟ ଲାଗି, ଆଉ ତାକେ କଭର କରି କରି ଆମେ ସେକିଦେମା। ତ ଇନେ ମୁଇଁ ସେକି ଦେଇଥିଲି, ଆଉ ଇନେ ଦେଖି ପାରୁଥିବେ କେତେ ସୁନ୍ଦର କଲର ଆସିଛେ, ବହୁତ ବଢ଼ିଆ ପରଫେକ୍ଟ କଲର ଆସିଛେ, ଆପଣ ଦେଖି ପାରୁଥିବେ। ଆଉ ଦେଖବା ଲାଗି କେତେ ସୁନ୍ଦର ଲାଗୁଛେ। ଇନେ ମୁଇଁ ସବୁ ପିଠାକେ ବନେଇକରି ରେଡି କରିଦେଇଛେ, ଆଉ କେତେ କମ ଟାଇମରେ ଆମର ରେଡି ହେଇଗଲା ଇ ପିଠା, ଆପଣ ଦେଖି ପାରୁଥିବେ। ଆଉ ବହୁତ ଟେଷ୍ଟି ବି ଲାଗ୍ସି। ଇଟାକେ ଆପଣ ଗରମ ଗରମ ଚଟନି ହଉ, ୟା ତ ଆଚାର ହଉ, ୟା ତ ସସ୍ ସାଙ୍ଗେ ଖାଇବେ କି ଦହି ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଆଉ କେତେ ସଫ୍ଟ ବନିଛେ ଆପଣ ଦେଖି ପାରୁଥିବେ, ବହୁତ ନରମ ଅଛେ। ଇନେ ଆପଣ ଦେଖି ପାରୁଥିବେ ଯେତେବେଲେ ମୁଇଁ ଛୁଉଛେ ସେଟା ଦବି ଯାଉଛେ। ଆଉ କେତେ ଜାଲି ବନିଛେ ଆପଣ ଦେଖି ପାରୁଥିବେ। ମୁଇଁ ଇନେ ଆପଣକେ ଗୁଟେ ଖଣ୍ଡ କରି କରି ବି ଦେଖଉଛେ। ଇନେ କେତେ ଜାଲି ବନିଛେ ଆପଣ ଦେଖି ପାରୁଥିବେ, ବିନା ସୋଡା ବିନା ଇନୋରେ ବହୁତ ଟେଷ୍ଟି ଲାଗ୍ସି। ଇଟାକେ ଗରମ ଗରମ ଆପଣ ଆଚାର ସାଙ୍ଗେ ଖାଉନ୍ କି ଚଟନି ସାଙ୍ଗେ କି ସସ୍ ସାଙ୍ଗେ, ବହୁତ ବଢ଼ିଆ ଲାଗ୍ବା। ତ ଆଜିର ମୋର ରେସିପି ସରି ଯାଇଛେ, ଆଶା କରୁଛେ ଭଲ ଲାଗିଥିବା। ତ ଆଜି ରହିଲି, ଫେର ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.